ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପକ ଅନନ୍ତ ଗୋପାଲ। ଯେହେତୁ ଆମେ ଆଜି ଏନ୍ତି ଜାଗା ଗୋଟେ ପଲେଇ ଆସିଛୁଁ, ହିରୋଇନ୍ ଭୂମିକାରେ ଅଭିନୟ କରସନ୍, ସେ ଆଜ୍ଞା ସହିତ ସାକ୍ଷାତ କର୍ମା। ଯେହେତୁ ଆମର୍ ଦର୍ଶକ ବନ୍ଧୁମାନେ ବି ସେ ଯମୁନା ବାହାଲରେ ନାଟକରେ ଯେନ୍ ହିରୋଇନ୍ କରୁଛନ୍, ସେ ଆଜ୍ଞାକେ ଟିକେ ଆଣ ବୋଲିକରି କହିଥିଲେ, ସେଥିର୍ ଲାଗି ସେ ଆଜ୍ଞାକେ ଆମେ ଆମର୍ କଳାକାର ମହକ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ସାକ୍ଷାତ କର୍ମା। ତ ପ୍ରଥମେ ଆସନ୍, ତାଙ୍କର୍ ଠାରୁ ବୁଝମା, ସେ ଆଜ୍ଞା କେନ୍ ଜାଗାର, କେନ୍ ରହୁଛନ୍, କାଣା କରୁଛନ୍, ତାଙ୍କର୍ ବିଷୟରେ ବୁଝମା। ଆଜ୍ଞା, ନମସ୍କାର ସାର୍। ଆଜ୍ଞା, ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା, ଆମର୍ ଦର୍ଶକ ବନ୍ଧୁମାନକେ। ମୋର୍ ନାଁ ହେଉଛେ ପିଙ୍କୁ। ଆଜ୍ଞା। ଆଉ ମୋର୍ ଘର୍ ହେଉଛେ ବଲାଙ୍ଗୀର ସଇଁତଲା। ଆଜ୍ଞା, ଆଜ୍ଞା। ହଁ। ତ ବହୁତ ସୁନ୍ଦର କରି ଆପଣ ଆମର୍ ଦର୍ଶକ ବନ୍ଧୁମାନକେ ପରିଚୟ ଦେଇଛନ୍ ଆଜ୍ଞା। ତ ଇ କଳାକାର ଲାଇନଟା କେବେ ଠାନୁ ଆସଲେ ଆଉ କେତେ ବର୍ଷ ଖଣ୍ଡେ ହେଲାନା ଆପଣକେ? କଳାକାର ଲାଇନ୍‌କେ ଆସବାରଟା ମତେ ହାରାହାରି 7 ବରଷ ହେଇଗଲାନ, ନାଟ୍ୟ ଜଗତରେ ଆସବାରଟା। ଆଜ୍ଞା। ହଁ, 2007ର ଡିସେମ୍ବର ଲାଷ୍ଟ ଟାଇମ୍‌ରେ, ହେ ଡିସେମ୍ବର ଟାଇମ୍‌ରେ ଆସିଛେ ମୁଇଁ। ଆଜ୍ଞା। ତାପରେ ଚାଲିଛେ 2024। ଆଜ୍ଞା। ପ୍ରଥମ କରି ଆଉ ଆପଣ ଅନ୍ୟ କଳା ଜଗତକେ ଆସଲେ ନା ନାଟ ଜଗତକେ ପ୍ରଥମ କରି ଆସଲେ, ସେ କଥା କିଛି କହ। ପ୍ରଥମ କରି ତ ମୁଇଁ ଅନ୍ୟ କଳା ଜଗତରେ ଆସିଥିଲି। ମୋର ନୃତ୍ୟ ଗୀତ ଥିଲା, ଆଜ୍ଞା, ଆଜ୍ଞା। ଯେନ୍ଟାକି ସ୍କୁଲ ଟାଇମ୍‌ରୁ, ହାଇସ୍କୁଲ ଟାଇମ୍‌ରୁ। ସାର୍। ତାର୍ ପରେ ପରେ ଯେତେବେଳେ ମୋର ଗ୍ରାଜୁଏସନ୍ ହେଲା, ଗ୍ରାଜୁଏସନ୍ ଟାଇମ୍‌ରେ ମୁଇଁ ଆସଲି ନାଟ୍ୟ ଜଗତକେ। ଆଜ୍ଞା, ତ ପହଲା ଆପଣ କେନେ ଆସଲେ? ଆମର ବଲାଙ୍ଗୀରରେ ଆସଲେ ନା ଆମ କଳାହାଣ୍ଡିକେ ନାଟ୍ୟ ଜଗତରେ ଆସଲେ, ସେ କଥା କିଛି କହନ୍। ନାଟ୍ୟ ଜଗତ ବେଲେ ଯେତେବେଳେ ଆସଲି ଗ୍ରାଜୁଏସନ୍ ଟାଇମ୍‌ରେ, ଆଜ୍ଞା। ହେଟା ପହଲା କରି ମୁଇଁ କଳାହାଣ୍ଡିରେ ଏକା ନାଟ୍ୟ ଜଗତରେ ଆସଲି। ଆଉ ଚାଲିଛି ଆପଣଙ୍କର ଏରିଆ ସବୁ ବୁଲୁଛୁ। ତ କଳାହାଣ୍ଡି ଏଇଟା କେନ୍ ଜାଗାକେ ଆସିଥିଲେ ଆଜ୍ଞା? ଆପଣଙ୍କର ଧର୍ମଗଡ଼ ବଗାଡ଼। ବଗାଡ଼। ମୋର ମାନେ ଏ ନାଟ୍ୟ ଜଗତରେ ମୋର ଫାର୍ଷ୍ଟ କ୍ୟାରିୟର ଷ୍ଟାର୍ଟ ହେଇଥିଲା ନାଟ୍ୟ ଜଗତରେ ବଗାଡ଼ରେ। ବଗାଡ଼। ତାର୍ ପରେ ପରେ ବଗାଡ଼ରୁ ଆସିଥିଲି ମୁଇଁ ପ୍ରତାପପୁର। ଆଜ୍ଞା। ପ୍ରତାପପୁର ଯେତେବେଳେ ଲକଡାଉନ୍ ହେଇଗଲା, 2 ବରଷ ଚାଲିଥିଲା, ଲକଡାଉନ୍ ହେଇଗଲା, ଲକଡାଉନ୍‌ରେ ତାପରେ ପ୍ରତାପପୁର ବନ୍ଦ ହେଇଗଲା। ଆଜ୍ଞା। ତାରପରେ ଆମେ ସମସ୍ତେ ଯେତେ ଟୋଟାଲ ଟିମ୍ ଥିଲୁ, ଯାହା ବି ପ୍ରତାପପୁର ଯେତ୍କି ଟୋଟାଲ ମାନେ ଆର୍ଟିଷ୍ଟ ଥିଲେ, ସବୁ ଆର୍ଟିଷ୍ଟ ଆସିକରି ଆମେ ଆମଜୋରରେ ନାଗକନ୍ୟା ହୁଏ ଶଙ୍ଖା ସିନ୍ଦୁର ନାଟ ଓପନ୍ କରିଥିଲୁ, ଆଉ ସେଟା ବଢ଼ିଆ ଚାଲିଥିଲା। ଆଜ୍ଞା। ତାରପରେ କିଛି ଗୋଟେ ଡିଷ୍ଟର୍ବାନ୍ସ ହେଲା, ସେଥିର୍ଲାଗି ନାଟ୍ୟ ଜଗତ ଆମର ସେ ଅନୁଷ୍ଠାନଟା ବନ୍ଦ ହେଲା। ତାରପରେ ଲାଷ୍ଟ ଗଲା ବର୍ଷ 2023ରେ ମୁଇଁ ଥିଲି ଛିଲ୍ପାରେ। ଆଜ୍ଞା। ଛିଲ୍ପା ପରେ ଏବେ ମୁଇଁ ଶିଶିର ମାଝୀ ଆଜ୍ଞାଙ୍କର ରିକ୍ୱେଷ୍ଟରେ ଆସଲି, ଆଉ ଏବେ ଅଛେ ମୁଇଁ ଯମୁନା ବାହାଲରେ। ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆପଣ ଆମର ପଡ଼ୋଶୀ ଜିଲ୍ଲା, ତ ସେନୁ ଆପଣ କଳାହାଣ୍ଡିରେ ଆସିକରି ମାନେ ନାଟ ଜଗତରେ ମିଶିକରି କଳା କଲେ ଆଜ୍ଞା। ଆଜ୍ଞା। ତ ଆପଣଙ୍କ ବଲାଙ୍ଗୀର ଏରିଆରେ ବି ତ ଆଜ୍ଞା ଦଣ୍ଡ ଫଣ୍ଡ ହଉଛେ ଆଜ୍ଞା, ସେ ଦଣ୍ଡ ଫଣ୍ଡରେ ଆପଣକେ କାଣା ମାନେ ଅପଡେଟ୍ ଆସିଥିଲା କି ନାଇଁ? ଅପଡେଟ୍ ତ ନାଇଁ ଆସି। ନାଇଁ ଆସି। ଆଉ ନାଟ୍ୟ ଜଗତରେ ଆସବାଟା ବି ଗୁଟେ ଲମ୍ବା କାହାଣୀ ଅଛି, ବୁଝିଲେ କାଁ? ଆଜ୍ଞା, ଆଜ୍ଞା। ତ ସେ କାହାଣୀ ତ ମୁଇଁ ସର୍ଟ ଫର୍ମରେ କହିଦେମି। ଗୁଟେ ଭାଇଟେ ଥିଲେ ଆପଣଙ୍କର କଳାହାଣ୍ଡି ଧର୍ମଗଡ଼ର। ଆଜ୍ଞା। ସେ ଭାଇ ଯେତେବେଲେ, ମୁଇଁ କଲେଜରେ ଯେତେବେଲେ ମୋର ଡାନ୍ସ, ଆପଣଙ୍କୁ କହିଲି ଡାନ୍ସ ଆଉ ମୋର ଗୀତ ଥିଲା। ଗୀତ ଥିଲା। ଡାନ୍ସ ଯେତେବେଲେ ଦେଖିଲେ, ମୋର ଗୀତ ଦେଖିଲେ, ବୋଇଲେ, ଭାଇଟା ବଢ଼ିଆ ଡାନ୍ସ କରୁଛନ୍, ଗୀତ ଗାଉଛନ୍। ଆମର୍ ଗାଁରେ ଯେତେବେଲେ ନାଟଟେ ହଉଛେ, ବେଲେ ସେ, "ଚାଲ୍ ଭାଇ, ଆମର୍ ଗାଁ ନାଟକେ ଯିମା, ଆଉ ଆମର୍ ଗାଁ ନାଟରେ ତୁଇ ଅଭିନୟଟେ କରବୁ, ଯେନ୍ସି ହେଲେ ଅଭିନୟଟେ କରବୁ" ବୋଇଲେ। ଡାକି ଆନଲେ, ତାଙ୍କୁ ଭଲ୍ ଲାଗଲା, ବେଲେ ମୁଇଁ ରୋଲଟା ବଢ଼ିଆ କଲି ବଗାଡ଼ରେ ଫାର୍ଷ୍ଟ କରି। ଆଜ୍ଞା, ଆଜ୍ଞା। ତାପରେ ଚାଲିଛେ ଆଉ। ଚାଲିଛେ। ତ ଦେଖନ୍ ଆଜ୍ଞା, ଆପଣ ତ ଫାର୍ଷ୍ଟ କରି ମାନେ ସ୍କୁଲରୁ ଡାନ୍ସ ମାନେ ଆଉ ଗୀତରେ ଆସଲେ। ଆଜ୍ଞା। ତ ସେନ ଗୀତ ପଦେ ଆମର ଦର୍ଶକ ବନ୍ଧୁମାନଙ୍କୁ ଗୋଟେ ଶୁଣେଇ ଦେଲେ ଟିକେ ଆଉ ଟିକେ ଖୁସି ନାଇଁ ଲାଗତା କି ଆଜ୍ଞା? ନିଶ୍ଚୟ ଶୁନାମା ଆଜ୍ଞା। ସାର୍। କଳାକାର କଳା ଦେଖାବାର୍ ଲାଗି ନାଇଁ ଲାଜେ। ଆଜ୍ଞା, ଆଜ୍ଞା। ସଜେଷ୍ଟ କରୁନ୍, କାଏଁ ଗୀତଟେ ଗାଇଲେ ଭଲ୍ ହେବା? ଆଜ୍ଞା, ଆମର୍ ପଶ୍ଚିମ ଓଡ଼ିଶାରେ ତ ଆଜ୍ଞା ମାନେ ସମ୍ବଲପୁରୀ ଫେମସ୍ ଆଜ୍ଞା। ଫେର୍ ବଲାଙ୍ଗୀର ବି ପଶ୍ଚିମ ଓଡ଼ିଶା, କଳାହାଣ୍ଡି ବି ପଶ୍ଚିମ ଓଡ଼ିଶା। ତ ସେନର୍ ଗୋଟେ ଭଜନର ଗୋଟେ ସମ୍ବଲପୁରୀ ମାଧ୍ୟମରେ ଗୋଟେ ଗାଇଲେ ଟିକେ ଭଲ୍ ନାଇଁ ହେତା କି ଆଜ୍ଞା? ବଢ଼ିଆ, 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 ବଢ଼ିଆ। ଭଜନ, ସମ୍ବଲପୁରୀ ଭଜନ ବଢ଼ିଆ ହେବା। ଆଜ୍ଞା। କଲା କାହ୍ନୁ ହୋ, ଆହେ ପ୍ରଭୁ ବନମାଳୀ, ନାଇଁ ଶୁନ ଗୁହାରି ମୋହନ ବଇଁଶୀଧାରୀ। ପ୍ରଭୁ ଡାକି ଡାକି ଥକି ଗଲି, ହାୟ କୃଷ୍ଣ ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ ହୋ, ଘନକାଲିଆ ଫୁଲମାଲିଆ ନୀଲ ରତନ। ହାୟ କୃଷ୍ଣ ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ ହୋ, ଘନକାଲିଆ ଫୁଲମାଲିଆ ନୀଲ ରତନ। କୃଷ୍ଣକେ କରିଛେ ମୁଇଁ, କୃଷ୍ଣକେ କରିଛେ ମୁଇଁ, କୃଷ୍ଣକେ କରିଛେ ମୁଇଁ ଜୀବର ଜୀବନ ହୋ, ଘନକାଲିଆ ଫୁଲମାଲିଆ ନୀଲ ରତନ। ହାୟ କୃଷ୍ଣ ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ ହୋ, ଘନକାଲିଆ ଫୁଲମାଲିଆ ନୀଲ ରତନ। ଧନ୍ୟବାଦ। ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ସୁନ୍ଦର। ଯେହେତୁ କୃଷ୍ଣ ଭଜନଟେ ଶୁଣେଇଦେଲେ। ଆଜ୍ଞା, ଆଜ୍ଞା। ଆଉ ଇ ଗୀତଟା ବି ଫେମସ୍ ଅଛେ, ବର୍ତ୍ତମାନ ବି ରନିଂରେ ଚାଲିଛେ। ଆଜ୍ଞା। ଇ ଗୀତଟା ମାନେ ଆମର୍ ପୂର୍ବ ଓଡ଼ିଶାର ଲୋକ ଆଏସନ୍, ଯେନ୍କି ପାରାୟଣ କରସନ୍, ପ୍ରବଚନ କରସନ୍, ଇ ଗୀତ୍କେ ନେଇକରି ହାୟ କୃଷ୍ଣ ହାୟ କୃଷ୍ଣ ବୋଲି ସେମାନେ ବି ଟିକେ ଗୀତ୍ ଗାଇସନ୍। ଆଜ୍ଞା। ଆଉ ସେ ଗୀତଟା ଆପଣ ଆମର ଦର୍ଶକ ବନ୍ଧୁମାନକେ ଯେନ୍ ଦିଲ୍କେ ଚିହ୍ନି କରି ଯେନ୍ ଶୁଣେଇ ଦେଇଛନ୍, ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଆଜ୍ଞା। ତ ଦେଖୁନ୍ ଆଜ୍ଞା, ତେନକେ ଆମେ ନାଟ୍ୟର ବିଷୟରେ ଆଲୋଚନା କର୍ମା। ଆଜ୍ଞା। ତ ପହଲା କରି ଆପଣ ବଗାଡ଼ ଗାଁ ଆସଲେ ନି କି ଆଜ୍ଞା? ଆଜ୍ଞା, ଫାର୍ଷ୍ଟ କରି ମୁଇଁ ବଗାଡ଼ ଗାଁ ଆସଲି। ସେ ନାଟର ନାଁ ଟିକେ କହିପାରବେ କି ଆଜ୍ଞା? ନାଟର ନାଁ ମତେ ଯାହା ଲାଗୁଛେ, ଆଜ୍ଞା। ସ୍ୱର୍ଗର ଦୋଷୀକୁ ମର୍ତ୍ତ୍ୟରେ ଫାଶୀ ବୋଧେ ମତେ ଲାଗୁଛେ ନା, ମୁଁ ଟିକେ ଭୁଲି ଯାଉଛେ ନାଟଟା। ଆଜ୍ଞା, ଆଜ୍ଞା। ହଁ, ସେଟା ପୌରାଣିକ ଥିଲା ଆମର, ପ୍ରଭୁ ମହାଦେବ ଆଉ ଗୋଟେ ତାଙ୍କର ଝିଅର କାଣା ଷ୍ଟୋରି ଥିଲା। ଆଜ୍ଞା, ଆଜ୍ଞା। ହଁ, ତାରପରେ ଯେତେବେଳେ ପ୍ରତାପପୁର ଆସଲି, ଆଜ୍ଞା। ପ୍ରତାପପୁରର ଷ୍ଟୋରି ଥିଲା ବିଷ୍ଣୁ ଭକ୍ତ ଚନ୍ଦ୍ରହଂସ। ଚନ୍ଦ୍ରହଂସ, ବିଷୟ ଚନ୍ଦ୍ରହଂସ। ହଁ। ଏଟା ବି ପୌରାଣିକ ଏକା? ସେଟା ବି ପୌରାଣିକ ଆଉ କିଛି କାଳ୍ପନିକ ବୋଧେ ମିକ୍ସ ଥିଲା। ଆଜ୍ଞା। ଆଉ ତାରପରେ ଆସଲି ଶିଳ୍ପାମାଲ ଆଉ ଆମଜୋରର ଯେନ୍ ଗୁଟେ ମାନେ ବହି ଥିଲା, ଆଜ୍ଞା। ସେଟା ଥିଲା ନାଗକନ୍ୟା ଖୋଜେ ଶଙ୍ଖା ସିନ୍ଦୂର, ଆଜ୍ଞା। ଆମର ଗୁରୁ ଡମରୁଧର ବାଗଙ୍କର ଲେଖା। ତାପରେ ଯେତେବେଳେ ଆସଲି ମୁଇଁ ଶିଳ୍ପାରେ, ଶିଳ୍ପାର ଥିଲା ପତିକୁ ଛୁଇଁଲେ ପାପ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଦେଖନ୍ ଆଜ୍ଞା, ଆପଣ ପୌରାଣିକ ନାଟରେ ପହଲା କରି ପାତ୍ତା ଦେଇଛନ୍ ଆମ ନାଟ୍ୟ ଜଗତ। ଆଜ୍ଞା। ତ ଏବେ ବର୍ତ୍ତମାନ ଆଧୁନିକ ନାଟକେ ବି ଆସିଛନ୍ ଆଜ୍ଞା। ତ ପୌରାଣିକ ନାଟଟା ଭଲ୍ ନା ଆଧୁନିକଟା ଆପଣକେ ଅଭିନୟ କରବାରେ ଭଲ୍ ଲାଗ୍ସି, ସେ କଥା କିଛି କହୁନ୍। ନାଇଁ, ପ୍ରକୃତରେ ଦେଖବାର୍ ଲାଗି ଗଲେ, ଆଜ୍ଞା। ପୌରାଣିକ ନାଟକଟା ବହୁତ ଭଲ୍। ଆଜ୍ଞା। ବୁଝିଲେ? ମୁଇଁ ସମସ୍ତଙ୍କୁ, ଦର୍ଶକମାନଙ୍କୁ ମେସେଜ ଦେମି, ଆଜ୍ଞା। ଯେ ଆଜିକାଲି ଛୁଆମାନେ ନାଇଁ ଜାନି ପାରବାର୍ ଯେ ପୌରାଣିକ କାଣା। ସମସ୍ତେ ଫିଲ୍ମ ଦୁନିଆରେ ଆସିକରି, ଡ୍ରାମା ଦୁନିଆରେ ଆସିକରି ଡ୍ରାମା ଦେଖି ଦେଖି, ମାନେ ଠିକ୍ ଅଛେ, ସେଥିରେ ବି ଗୁଡ୍ ମେସେଜ ରହୁଛେ, କିନ୍ତୁ ଆମର ଅତୀତରେ କାଣା ଥିଲା, ଆମର ପୁରାଣ କାଣା ଥିଲା, ଆମର ଛୁଆମାନେ ନାଇଁ ଜାନି ପାରନ୍। ରାମ କିଏ ବୋଇଲେ ନାଇଁ ଜାନିଥିବେ। ରାମ କିଏ ବୋଇଲେ, ହଁ। ବେଲେ ଏବେ ଯଦି ବହୁତ ବି ଆଉ ପୁରୁଣା ମାନେ ପୁରାଣ ମାନେ ଅଛି, ଯାହାକି ଆମେ ଇଭିନ୍ ମୁଇଁ ବି ନାଇଁ ଜାନେ ବହୁତ ଜିନିଷ। ଆଜ୍ଞା। ବୋଇଲେ ଆମେ ଆମର୍ କଲଚର୍, ଆମର୍ ସଂସ୍କାର, ଆମର୍ ସଂସ୍କୃତିକେ ନାଇଁ ଜାନମା ବେଲେ କେନ୍ତା କରି ହେବା? କେନ୍ତା କରି ହେବା? ତ ଆମେ ଆକ୍ଚୁଆଲି ଦେଖବାର୍ ଲାଗି ଗଲେ ଆମକୁ ପୌରାଣିକ ନାଟ୍ୟ ବି କରବାର୍ କଥା। ଆଜ୍ଞା। ତ ମତେ ତ ଖୁସି ଲାଗ୍ସି ପୌରାଣିକ ନାଟକରେ। ଆଜ୍ଞା। ଯାହା ବି ଦିନ, ଯେତେ ଦିନ ମୋର୍ ବିତିଥିଲା, ମତେ ଖୁସି ଲାଗ୍ସି ସେ ଜିନିଷଟା ବହୁତ। ମାତ୍ର ଏବେ ଯେନ୍ତା ଚାଲୁଛେ ସେନ୍ତା ଚଲାବାର୍ କଥା ଆଜ୍ଞା। ହଁ। ବହୁତ ବଢ଼ିଆ କଥା କହିଲେ ଆଜ୍ଞା। ଯେହେତୁ ଆମର୍ ପୂର୍ବ ପୁରୁଷମାନେ ବି କହିଥିଲେ, ପୁରାଣିକକେ ନେଇକରି ଆଲୋଚନା କରିଥିଲେ, ପୁରାଣିକ ନାଟକେ ପସନ୍ଦ କରିଥିଲେ। ଯେହେତୁ ଏବେ ଫିଲ୍ମ ଦୁନିଆ, ଅପେରା ଦୁନିଆରେ ଆସିକିରି ଆମର୍ ମାନେ ଆଧୁନିକ ଦୁନିଆ ହେଇଗଲା ଆଜ୍ଞା। ନିଶ୍ଚିତ, ନିଶ୍ଚିତ। ତ ଆଧୁନିକ ନେ ଆମେ ବି ମାନେ ହଜି ଯିବାର ପଡୁଛେ ଆଜ୍ଞା। ସମୟର ପରିବର୍ତ୍ତନ ଚାଲିଛେ, ଆମେ ବାଧ୍ୟ ପରିବର୍ତ୍ତନ ହେବାର ପଡବା। ପରିବର୍ତ୍ତନ ହେବା ପଡବା ଆଜ୍ଞା। ଆଜ୍ଞା। ବହୁତ ଖୁସି କଥା ଆଜ୍ଞା। ତ କରି ଆଜ୍ଞା, ପୁରାଣିକର ଏଣ୍ଟ୍ରି ଗୀତ ଗୋଟେ ଶୁଣେଇ ଦେଲେ। ପୁରାଣିକ ଗୀତକେ ଆମେ ଶୁଣମା, ପରେ ଆଧୁନିକର ଗୀତ ଗୋଟେ ଶୁଣମା। କାଏଁ ଯେହେତୁ ଆପଣ ପୁରାଣିକରେ ପ୍ରଥମ କରି ପାଦ ବଢ଼େଇଛନ୍, ଆଉ ପୁରାଣିକ ନାଟ ବି କରିଛନ୍, ଆଧୁନିକ ନାଟ ବି କରିଛନ୍ ଆଜ୍ଞା। ସେ ହିସାବେ ଆମର ପୁରାଣିକର ଯେନ୍ ହିରୋଇନର ଏଣ୍ଟ୍ରି ଗୀତ ଗୋଟେ ଟିକେ ଶୁଣେଇ ଦିଅନ୍ତୁ। ହଁ। ଆଜ୍ଞା। ମୋର୍ ଗୁରୁ ଡମ୍ବରୁଧର ବାଗ ଗୀତ ଲେଖିଥିଲେ, ପୌରାଣିକ ଗୀତ। ଆଜ୍ଞା। ଆଉ ଗୁରୁକେ ସବୁବେଲେ ମୁଇଁ ମାନସି, ତାଙ୍କର ଆଶୀର୍ବାଦ ସବୁବେଲେ ମୋର୍ ସାଙ୍ଗେ ଅଛେ। ଆଜ୍ଞା। ତ ମୁଇଁ ତାଙ୍କର ଲେଖାରୁ ପଦେ ଗାଇମି। ଆଜ୍ଞା। ଚାରୁଘନ କୁନ୍ତଲା ଲବଣୀର ପିତୁଳା ସଫରୀ ନୟନୀ। ଚାରୁଘନ କୁନ୍ତଲା ଲବଣୀର ପିତୁଳା ସଫରୀ ନୟନୀ। ପ୍ରିୟ ସଖୀ ଘେନି ସ୍ୱର୍ଣ୍ଣଲତା ଅବନୀ ମଣ୍ଡନୀ। ସୁବ୍ରତଙ୍କ ନନ୍ଦିନୀ ପୂର୍ଣ୍ଣ ଇନ୍ଦୁ ବଦନୀ। ସୁବ୍ରତଙ୍କ ନନ୍ଦିନୀ ପୂର୍ଣ୍ଣ ଇନ୍ଦୁ ବଦନୀ। ଚାରୁଘନ କୁନ୍ତଲା ଲବଣୀର ପିତୁଳା ସଫରୀ ନୟନୀ। ଚାରୁଘନ କୁନ୍ତଲା ଲବଣୀର ପିତୁଳା ସଫରୀ ନୟନୀ। ପ୍ରିୟ ସଖୀ ଘେନି ସ୍ୱର୍ଣ୍ଣଲତା ଅବନୀ ମଣ୍ଡନୀ। ସୁବ୍ରତଙ୍କ ନନ୍ଦିନୀ ପୂର୍ଣ୍ଣ ଇନ୍ଦୁ ବଦନୀ, ସୁବ୍ରତଙ୍କ ନନ୍ଦିନୀ ପୂର୍ଣ୍ଣ ଇନ୍ଦୁ ବଦନୀ। ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ଆମର୍ ଡମରୁଧର ବାଗ ଆଜ୍ଞା, ନମସ୍କାର ମୋର୍ ତରଫରୁ, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ। ଆଉ ସେ ଆଜ୍ଞା ବହୁତ ଜାଗାରେ ନାଟଟା ଦେଇଛନ୍, ମାନେ ଅଧିକା ନାଟ ଦେଇଛନ୍ ସେ ଆଜ୍ଞା। ଆଉ ଅନେକ ଜାଗାରେ ତାଙ୍କର୍ ନାଁ ଅଛେ। ଦେଖନ୍, ଏବେ ମୁଇଁ ଆଜ୍ଞାକେ ବି ସାକ୍ଷାତ କଲି, ସେ ଡମରୁ ଆଜ୍ଞାଙ୍କର ନାଁ ନେଲେ, ତ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆପଣ ଆମର୍ ଦର୍ଶକ ବନ୍ଧୁମାନକେ ଯେନ୍ ଡମରୁ ଆଜ୍ଞା ଲେଖଲା, ମାନେ ପୁରାଣିକର ଗୋଟେ ଗୀତଟା ଶୁଣେଇଦେଲେ। ଆଜ୍ଞା। ଆପଣ ଯେତେବେଲେ ବି ବଲାଙ୍ଗୀରରୁ ଯେନ୍ କଳାହାଣ୍ଡିକେ ଆସୁଛନ୍, ଆଜ୍ଞା। ଆଉ ଇ କଳାରେ ଯେନ୍ ହଜି ଯାଇକରି ଯେନ୍ ଦର୍ଶକକେ ଦେଖେଇ ପାରୁଛନ୍, ଆଜ୍ଞା। ତ କେତେ ଖୁସି ଲାଗୁଛେ ଆପଣକେ? ଆଜ୍ଞା, ମତେ ବହୁତ ଖୁସି ଲାଗୁଛି। ମୁଇଁ ନାଇଁ ଭାବିଥାଇ ଯେତେବେଲେ ଆପଣଙ୍କର, ମାନେ ନାଟ୍ୟ ଜଗତରେ ଆସଲି ଯେ ଏତ୍କି ପ୍ରଶଂସା ମିଲବା ବୋଲି। ଆଜ୍ଞା। ଯେତେବେଲେ ନାଟ୍ୟ ଜଗତରେ ମୁଇଁ ପାଦ ଦେଲି, ଆଜ୍ଞା। ଫାର୍ଷ୍ଟ ଇମ୍ପ୍ରେସନ୍ ହଉଛି ଲାଷ୍ଟ ଇମ୍ପ୍ରେସନ୍। ଆଜ୍ଞା। ଯେତେବେଲେ ମୁଇଁ ଆସଲି, ହେତ୍କି ଦିନୁ ଫାର୍ଷ୍ଟ ଷ୍ଟାର୍ଟିଂରୁ ଏକା ମତେ ମାନେ କଳାକାର ମାନେ ଯେତେ ବି ଅଛନ୍ ନାଟ୍ୟ ଜଗତର, ଆଜ୍ଞା। ସବୁ କଳାକାର ମତେ ପସନ୍ଦ କଲେ, ତାର୍ ସାଙ୍ଗେ ସାଙ୍ଗେ ଦର୍ଶକ ମାନେ ବି ପସନ୍ଦ କଲେ। ଆଜ୍ଞା। ଆଉ ସେଥିର୍ ଲାଗି ବୋଲି ଆଜି ତକ୍ ମୁଇଁ ଲାଇନ୍ରେ ଅଛେ। ମାନେ ମୁଇଁ ଭାବି ନାଇଁ ଥାଇ ଯେ ନାଟ୍ୟ ଜଗତରେ ଆସିକରି ମୁଇଁ କାମ କରମି ବୋଲିକରି। ନାଇଁ ଭାବଲା କାମକେ ଆସିକରି କରିଛେଁ, ଏତ୍କି ଦିନ ତକ୍ ମାନେ ବଞ୍ଚିକରି ଅଛେଁ, ଏଟା ମତେ ମାନେ ନାଟ୍ୟ ଜଗତରେ, ଆଜ୍ଞା। ମତେ ଖୁସି ଲାଗ୍ସି, ବହୁତ ଖୁସି ଲାଗ୍ସି। ତ ଦେଖୁନ୍ ଆଜ୍ଞା, ଆମର୍ ଇନ କଳାହାଣ୍ଡିର୍ ନାଟ୍ ବି ତ ଆପଣଙ୍କର ବଲାଙ୍ଗୀର ଏରିଆକେ ଯାଏସି ଆଜ୍ଞା। ଆଜ୍ଞା। ଆପଣ ତ ଆମର୍ ବଲାଙ୍ଗୀର ଏରିଆ ନାଇଁ କରିଛନ୍ କି ନାଟଟା, ଆମର୍ କଳାହାଣ୍ଡିରେ ଯାଇକରି ନାଟ? ହଁ, କରିଛେଁ। ଆମର ନାଟ ଏବେ ରିସେଣ୍ଟ ଯାଇଥିଲୁ ଆମେ ବଲାଙ୍ଗୀର, ସିନ୍ଧେକେଲା ଭିତରକେ ଆମର ଅଲଣ୍ଡା। ଅଲଣ୍ଡା। ଅଲଣ୍ଡା ଗାଁ ବୋଲି ଗୋଟେ ଗାଁଟେ। ଅଲଣ୍ଡା ଥିଲା। ସୁବର୍ଣ୍ଣପୁର ଜିଲ୍ଲା କି ସାର୍? ନାଇଁ, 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 ଆମର ବଲାଙ୍ଗୀର, ଆଚ୍ଛା, ଆଚ୍ଛା। ଡିଷ୍ଟ୍ରିକ୍ଟରେ ଆସୁଛି ସେଟା। ଆଜ୍ଞା। ତ ଦେଖୁନ୍ ଆଜ୍ଞା, ଅଲଣ୍ଡା ଯାଇଥିଲେ ତ ଆମର୍ କଳାହାଣ୍ଡିରେ ଦେଖବାର୍ ଲାଗି ଦର୍ଶକ ଅଧିକ ନା ଆମ ବଲାଙ୍ଗୀର ଏରିଆରେ ଦେଖବାର୍ ଲାଗି ଦର୍ଶକ ଅଧିକ? ଆଉ ମାନେ କେନେ ହସଖୁସ୍ ମାନେ ମଜା ମଜଲିସ୍ ହେସି ଆଉ ଆପଣକେ ବହୁତ ଉତ୍ସାହିତ ଲାଗେ, ସେ କଥା କିଛି କହୁନ୍। ଆଜ୍ଞା, ଦୁଇଟା ପଡ଼ୋଶୀ ଜିଲ୍ଲା। ଆଜ୍ଞା। ଆମେ ଏବେ ଯଦି ଆପଣ କହିବେ, ଇଟା ମୋର୍ ଲାଗି ତ କନକ୍ଲୁଜନ ହେବା ଯେ ମୁଇଁ କାହାକେ କମ୍, କାହାକେ ଜହ କହେମି ବୋଲିକରି। ଆଜ୍ଞା, ଆଜ୍ଞା। କାରଣ ମୁଇଁ ସବୁ ଜାଗାରେ ମାନେ ପବ୍ଲିକ ଏତେ ଭିଡ଼ ଦେଖିଛେଁ। ଆଜ୍ଞା। ଆଉ କଳାହାଣ୍ଡିରେ ତ ବହୁତ ଲୋକଙ୍କୁ ଦେଖିଛେଁ। ଆଜ୍ଞା। ଆଉ ଏବେ ରିସେଣ୍ଟର ଯେନ୍ ମୁଇଁ ପ୍ରୋଗ୍ରାମ କରିକି ଆସିଛେଁ, ସେ ଜାଗାରେ ବି ବହୁତ ମାନେ ଭିଡ଼ ଥିଲା, ବହୁତ ପ୍ରଶଂସା ମିଲଲା। ଲୋକ ସବୁ ଜାଗାରେ ସମାନ। ଆଜ୍ଞା। ଦର୍ଶକ ସବୁ, ମାନେ ନାଟକ ଦେଖବାର୍ ଲାଗି ସବୁ ଜାଗାରେ ଦର୍ଶକର ମାନେ ଭରପୁର ପୁରା ଭିଡ଼ ଜମିଛେ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର କଥା ଆଜ୍ଞା, ବହୁତ ବଢ଼ିଆ କଥା କହିଲେ। ଯେହେତୁ ବଲାଙ୍ଗୀରରେ ବି ଆମର ଗୋଟେ ପଡ଼ୋଶୀ ଡିଷ୍ଟ୍ରିକ୍ଟ, ବଲାଙ୍ଗୀରନେ ବି ଯେନ୍ ମାହୋଲରେ ନାଟଟାକେ ଭଲ ପାଇବା ଦେଇଛନ୍, କଳାହାଣ୍ଡିରେ ବି ତାର ବି ଭଲ ପାଇବା ଦେଇଛନ୍। ଆଜ୍ଞା, ଆଜ୍ଞା। ଦୁଇକେ ଦୁଇ ଏକା ସମାନ, କେହି କାହାକେ କମ୍ ନୁହନ୍ତି। ଆଜ୍ଞା। ଆଜ୍ଞା। ଆମର ଏବେ ଆଧୁନିକ ଢଙ୍ଗର ମାନେ ଆଧୁନିକ ନାଟରେ ଯେନ୍ ଅଭିନୟ କରୁଛନ୍, ଆମର ମାନେ ଯମୁନା ବାହାଲର କଥା, ଆଜ୍ଞା, ଆଜ୍ଞା, ହଁ। କି ଯେନ୍ ନାଟର ବି, ଠିକ୍। ପ୍ରଥମ କରି ଯେନ୍ ଆଧୁନିକ ନାଟ ସେନର ଏଣ୍ଟ୍ରି ଗୀତ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ କହିଦେବେ। ନିଶ୍ଚିତ ହିସାବେ କହେମା ଆଜ୍ଞା। ଆଜ୍ଞା। ଆମର ଗୁରୁ ଅକ୍ଷୟ ପୂଜାରୀ ଆଜ୍ଞା ଲେଖିଛନ୍ ଆମର ଯମୁନା ବାହାଲ ନାଟରେ, ଆଜ୍ଞା। ମାନେ ହିରୋଇନର ଯେତେବେଳେ ଏଣ୍ଟ୍ରି ଗୀତଟା ଅଛେ, ଆଜ୍ଞା। ସେ ଗୀତ ଗାଇକରି ଆପଣଙ୍କୁ ଶୁନାମି। ଆନନ୍ଦ ମନେ ଆସଇ ଧୀରେ ସେ ରାଜନନ୍ଦିନୀ, ସଖୀଙ୍କୁ ଘେନି ସଙ୍ଗତେ ମଣି କର୍ଣ୍ଣିକା ସଜନୀ। ସେଇ ଦୂର ଆକାଶରେ ତାରକା ମେଳରେ, ସେଇ ଦୂର ଆକାଶରେ ତାରକା ମେଳରେ ଯେମିତି କି ଶୋଭା ପାଏ ଚାନ୍ଦିନୀ। ସଖୀ ମେଳେ ରାଜନନ୍ଦିନୀ, ସଖୀ ମେଳେ ରାଜନନ୍ଦିନୀ, ସଖୀ ମେଳେ ରାଜନନ୍ଦିନୀ, ସଖୀ ମେଳେ ରାଜନନ୍ଦିନୀ। ଆନନ୍ଦ ମନେ ଆସଇ ଧୀରେ ସେ ରାଜନନ୍ଦିନୀ। ସଖୀଙ୍କୁ ଘେନି ସଙ୍ଗତେ ମଣି କର୍ଣ୍ଣିକା ସଜନୀ। ଗୀତଟା ବହୁତ ବଢ଼ିଆ ହେଇଛେ ଆଜ୍ଞା, ବହୁତ ବହୁତ ବଢ଼ିଆ ଆଜ୍ଞା। ସେ ଅକ୍ଷୟ ପୂଜାରୀ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଅନେକ ଅନେକ ଧନ୍ୟବାଦ ଆଉ ନମସ୍କାର। ତ ବହୁତ ସୁନ୍ଦର ଲାଗଲା ଗୀତଟା, ଆଉ ଆପଣ ଯେନ୍ କଣ୍ଠରେ ସେ ଆଜ୍ଞାଙ୍କର ଗୀତ ଆପଣଙ୍କର କଣ୍ଠରେ ଯେନ୍ ମଧୁର ଲାଗୁଛେ ଆଜ୍ଞା, ଆଜ୍ଞା। ଆଉ ବେଶୀ ଆର୍ କିଛି କାଣା କହେମି ଆଜ୍ଞା। ଆଜ୍ଞା, ଆଜ୍ଞା, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆପଣଙ୍କୁ ବି ଧନ୍ୟବାଦ। ଆଜ୍ଞା, ଆଜ୍ଞା। ସୁଯୋଗ ଦେଲେ ଆପଣଙ୍କ ଚ୍ୟାନେଲରେ। ଆଜ୍ଞା, ଆଉ ସବୁ ଦେଖନ୍। ଦର୍ଶକ ମାନଙ୍କୁ ମୁଇଁ ରିକ୍ୱେଷ୍ଟ କରମି, ଆଜ୍ଞା। ଆଜ୍ଞାଙ୍କର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ସମସ୍ତେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଆଉ କମେଣ୍ଟ କରୁନ୍, ଆଉ ସଜେଷ୍ଟ କରୁନ୍, କାଣା ଯାହା ବି ଦରକାର ଅଛେ ଆଜ୍ଞାଙ୍କୁ, ଅମକା ଭିଡ଼ିଓ ଆନୁନ୍, ମାନେ ଆମକୁ ଇ ଜିନିଷ୍ ଦେଖବାର ଅଛେ ବୋଲିକି ଆଜ୍ଞାକୁ ରିକ୍ୱେଷ୍ଟ କରୁନ୍ କମେଣ୍ଟ ମାଧ୍ୟମରେ, ଆଜ୍ଞା ନିଶ୍ଚିତ ଭାବରେ ସବୁ ଦର୍ଶକମାନଙ୍କର ମନକେ ଚିହ୍ନି କରି ସେନ୍ତା ଭିଡ଼ିଓ ଆନିକରି ଦେଖାବେ। ଆଜ୍ଞା, ବହୁତ ବହୁତ ଧନ୍ୟବାଦ ସାର୍। ତ ଦେଖନ୍, ଆପଣ ଯେ ହିରୋଇନ୍ ଅଭିନୟରେ କରସନ୍ ଯେ ପ୍ୟାଥେଟିକ୍ ବି ତ ଅଛେ ଆଜ୍ଞା। ଆଜ୍ଞା। ତ ପ୍ୟାଥେଟିକ୍ ଆପଣକେ କେତେ ଭଲ୍ ଲାଗ୍ସି ଆଜ୍ଞା, ସେ କଥା କିଛି କୁହନ୍। ଆଜ୍ଞା, ପ୍ୟାଥେଟିକ୍ ଇଟା ବହୁତ ଟଫ୍ ମାନେ ଆକ୍ଟିଂଟା, ବୁଝଲେ କାଏଁ? ଆଜ୍ଞା। ମାନେ ପ୍ରତ୍ୟେକ ଲୋକ୍ କମେଡ଼ିଆନଟେ ଆସିକରି ହସେଇ ଦେଇ ପାରବା ଲୋକଙ୍କୁ। ଆଜ୍ଞା। କିଛି ବି କହିକରି ହସେଇ ଦେବା କି ଯାହା ବି ହଉ, କିଛି ରୋଲଟା ମାନେ ହେଇଯିବା। ଆଜ୍ଞା। କିନ୍ତୁ ପ୍ୟାଥେଟିକ୍ଟା ଆପଣ ଯଦି ଫିଲ୍ ନାଇଁ କରବେ ଟୋଟାଲ୍ ମାନେ, ତ ସେଥିରେ କାଣା ହେସି, ମାନେ ପ୍ୟାଥେଟିକ୍ ରୋଲଟା କରବାଟା ମୁସ୍କିଲ ହେସି। ମୁସ୍କିଲ ଆଜ୍ଞା। ତ ସେ ସମୟରେ କାଣା ହେସି, ଆମକୁ ଯାହା ବି ଷ୍ଟୋରି ଥିବା, ସେ ଷ୍ଟୋରିକେ ନେଇକି ମାନେ ନିଜକେ ଢଲବାର ପଡ଼ସି ଯେ ନାଇଁ, ଅମକା ଜିନିଷ୍ ପ୍ରକୃତରେ ମୋର୍ ସାଙ୍ଗେ ଘଟଣା ଘଟିଛେ, ଆର୍ ମୁଇଁ ପ୍ରକୃତରେ ଯେତେବେଲେ ଆମେ ରୋଲ୍ କରୁଛନ୍, ସେ ସମୟରେ ପ୍ରକୃତରେ ମୁଇଁ ସେ ମାନେ ଯାହା କ୍ୟାରେକ୍ଟର ନେଇଛନ୍, ଝିଅ ହଉନ୍, ପୁଅ ହଉନ୍, ମା ହଉ, ବାପା ହଉନ୍, ଯାହା ବି କ୍ୟାରେକ୍ଟର ଆପଣ ନେଇଛନ୍, ସେ କ୍ୟାରେକ୍ଟରକେ ନିଜକେ ନିଜ୍ ପୁରା ହେ ଜାଗାରେ ଫିଲ୍ କରବାର ପଡ଼ସି, ଆଉ ସେ ଦୁଃଖକେ ପୁରା ମାନେ ହୃଦୟରେ ପୁରା ଭରବାର ପଡ଼ସି। ଆଜ୍ଞା। ତାପରେ ହିଁ ଆଖିରୁ ଲୁହ ଗଡ଼ିଯିବା। ଏନ୍ତା ନାଇଁ ସେ ମାନେ ପ୍ୟାଥେଟିକ୍ ସିନ୍ଟା ଏତ୍କି ମାନେ ସହଜ ନାଇଁ ସେ। ତ ପ୍ୟାଥେଟିକ୍ର ଟିକେ ଡାଇଲଗ୍ ଟିକେ କହନ୍ ଆଜ୍ଞା ଆମର ଦର୍ଶକ ବନ୍ଧୁମାନଙ୍କୁ। ଏଇଟା ମୁଁ କହିଲି ଆପଣଙ୍କୁ ଟଫ୍ କମ୍ପିଟିସନ୍, ମାନେ ଟଫ୍ ମାନେ ଗୋଟେ ଚ୍ୟାଲେଞ୍ଜ ଆପଣ ଦେଲେ ମତେ। ଆଜ୍ଞା, ଆଜ୍ଞା। ତ ମତେ ଏଇ ଜାଗାରେ ମାନେ ପ୍ୟାଥେଟିକ୍ ଯେ କରୁଛୁଁ, ସେ ଜାଗାରେ ଆମକୁ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ବି ଆସୁଛି, ମ୍ୟୁଜିକ୍ରେ ଆସିଲେ ଗୋଟେ ଫିଲ୍ ଆଉ ଟିକେ ମାନେ ଡିପଲି ଭରି ହଉଛି। ଆଜ୍ଞା। ତ ସେ ସବୁ ଜିନିଷ୍କେ ଏଇ ଜାଗାରେ ଦେଖାବାର୍ ଲାଗି ମତେ ଟିକେ କଷ୍ଟସାଧ୍ୟ ହେବା। ଆଚ୍ଛା। ଆଉ ଚେଷ୍ଟା କର୍ମା ଫିର୍ ବି। ଆଜ୍ଞା, ଆଜ୍ଞା। ନିଶ୍ଚିତ ହିସାବେ ଆପଣଙ୍କୁ ସୁନାମା ପ୍ୟାଥେଟିକ୍ଟା। Sir, sir. ଯେତେବେଲେ ମାନେ ଷ୍ଟୋରିକେ ନେଇକରି କହୁଛେଁ। ଆଜ୍ଞା। ଯେତେବେଲେ ଭାଇ ଭାଇ ତାଙ୍କର ଯୁଦ୍ଧ ହଉଛି, ମାନେ ହିରୋଇନ୍କେ ନେଇକରି, ଆଜ୍ଞା। ତ ହିରୋଇନ୍ ସେ ଜାଗାରେ ଜାଣୁଛି ଯେ ତାର ପ୍ରଥମ ପ୍ରେମିକ ଯାହାକି ସେ ପତି ରୂପେ ଗ୍ରହଣ କରିଥିସି, ସେ ଯେତେବେଲେ ଆସିଯାଏସି, ଭୁଲ ଯେତେବେଲେ ଝିଅଟା ତାର ମାନେ ହେଇଛି ତାର, ତ ସେ ଜାଗାରେ କ୍ଷମା ମାଗୁଛି। ଆଜ୍ଞା। ତାଙ୍କେ କହୁଛି, "ଅଜୟ, ତମେ କ'ଣ ମତେ କ୍ଷମା କରିଦେବନି? ହେ, ମୁଁ କ'ଣ ଜାଣିଶୁଣି ଭୁଲ କରିଛି? ତମେ ମୋ ହାତରେ ହାତ ଦେଇ କଥା ଦେଇ ଚାଲିଗଲ ଶୀଘ୍ର ଫେରିବି ବୋଲି, କିନ୍ତୁ ଆଉ କେତେ ଦିନ ମୁଁ ତମରି ଅପେକ୍ଷାରେ ସେଇ ଶୈତାନ ସେନାପତିର ଅତ୍ୟାଚାର ସହୁଥାନ୍ତି ଯେ? ଆଉ କେତେ ଦିନ ମୋ ପିତା ସେଇ କାରାଗାରରେ ଦଣ୍ଡ ଭୋଗୁଥିବେ? ମତେ ଲାଗିଲା ତମ ଭାଇଙ୍କର ଏଇ ପ୍ରସ୍ତାବ, ବୋଧେ ଭଗବାନ ମତେ ଆଉ ଗୋଟେ ସୁଯୋଗ ଦେଇଛନ୍ତି ମୋ ନିଜକୁ ବଞ୍ଚିବା ଆଉ ମୋ ପିତାଙ୍କୁ ସେଇ କାରାଗାରରୁ ମୁକ୍ତ କରିବାର ଗୋଟିଏ ସୁଯୋଗ। ସେଇଥିପାଇଁ ମୁଁ ଏଇ ଭୁଲଟା କରି ବସିଲି। ଏ ଅଜୟ, ତମେ ତ ଜାଣୁଛ ଦୁହିତା ଦି କୂଳକୁ ହିତା। ଗୋଟେ ଝିଅ ତା ପିତାକୁ ଯେତେ ପ୍ରେମ କରେ, ତା ସ୍ୱାମୀକୁ ମଧ୍ୟ ସେମିତି ପ୍ରେମ କରେ। ବାଲ୍ୟକାଳରୁ ମା ଛେଉଣ୍ଡ ଏଇ ଝିଅକୁ ମୋ ପିତା ମାର ସ୍ନେହ, ପିତାର ଆଦର ଦେଇ ଛୋଟରୁ ବଡ଼ କଲେ। ମୋ ପାଇଁ ସେ ସାବତ ମା ଆଣିଲେନି। ମୁଁ କ'ଣ ତାଙ୍କ ପାଇଁ ଏଇ ଛୋଟିଆ କାମଟା କରିପାରିବିନି? ଏଇ, ମୁଁ କ'ଣ ମୋ ପିତାଙ୍କ ପାଇଁ ଏଇ ଯୋଉ ସ୍ୱାର୍ଥପର ହେଲି, ମୁଁ କ'ଣ ଭୁଲ କରିଦେଇଛି? ମୋତେ କ୍ଷମା କରିଦିଅ। ଯଦି ମୁଁ ଭୁଲ କରିଛି, ମୁଁ ତୁମକୁ କ୍ଷମା ମାଗୁଛି ଅଜୟ। ମୋତେ କ୍ଷମା କରିଦିଅ ଅଜୟ, ମୋତେ କ୍ଷମା କରିଦିଅ। ହଁ, ମୋତେ କ୍ଷମା କରିଦିଅ। ଯାହାକୁ ମୁଁ ନିଜର ଭାବିଲି, ସେ ମୋ ହାତରେ ହାତ ରଖି କଥା ଦେଇ ଚାଲିଗଲେ। କିନ୍ତୁ ଅନେକ ଦିନ ବିତିଗଲାଣି। ନା କରୁଛି ଆଉ ସେ କାନ୍ଦି କାନ୍ଦି ତଳେ ପଡ଼ି ଯାଉଛି। ବହୁତ ବହୁତ ସୁନ୍ଦର ଲାଗଲା ପ୍ୟାଥେଟିକ୍ଟା, ଯେହେତୁ ଏନେ ମ୍ୟୁଜିକ୍ ନେଇ, ଆଉ ଏନେ ଦର୍ଶକ ବି ନେଇ, ଆଜ୍ଞା। ଆଉ ଏନେ ମାନେ କିଛି ବି ନେଇ ନା, ଆପଣଙ୍କୁ ଜଣେ ଅଛନ୍ ଆଉ ମୁଁ ଜଣେ ଅଛି। ଆଜ୍ଞା। ତ ସେଥିର୍ ଲାଗି ଆଜ୍ଞା ବହୁତ ବହୁତ ସୁନ୍ଦର ଲାଗଲା ଆପଣ ଯେନ୍ ପ୍ୟାଥେଟିକ୍ ଡାଇଲଗ୍ଟା ଆମର ଦର୍ଶକ ବନ୍ଧୁମାନେ ଶୁଣେଇଦେଲେ, ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ତ ଏନେ ପ୍ୟାଥେଟିକ୍ ବି ଆପଣକେ ବହୁତ ଭଲ୍ ଲାଗ୍ସି ଆଜ୍ଞା। ହଁ, ଭଲ୍ ଲାଗ୍ସି। ଆମକେ ବି, ଆମ ଦର୍ଶକ ବନ୍ଧୁମାନକେ ବି ଟିକେ ଭଲ୍ ଲାଗ୍ସି ବେଶୀ ପ୍ୟାଥେଟିକ୍। ହଁ, ହଁ। ଯେହେତୁ ସବୁ ଜିନିଷ୍ ଟିକେ ଦରକାର ହେ। ଗୋଟେ ଭାତ ଆଉ ଦାଏଲ୍ ହେଲେ ନାଇଁ ହୁଏ ଆଜ୍ଞା। ନାଇଁ ହୁଏ। ତରକାରୀ ଟିକେ, ଭଜା ଟିକେ, ଚଟନି ଟିକେ, ସେନ୍ତା ଭଳିଆ ଗୋଟେ ସବୁ ଆଇଟମ୍ ଥିବାର ଅଛି। ଗୋଟେ କଳାକାରକେ ଗୋଟେ ସମସ୍ତ ଆଇଟମ୍ ଟିକେ ଯୋଗାଲେ, ହଁ, ଆଉ ସମସ୍ତେ ଆଇଟମ୍ରେ ସବୁ ଦିଗରେ ଯେନ୍ କଲେ ଆଜ୍ଞା, ବହୁତ ଖୁସି ଲାଗ୍ସି ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆଉ ଗୋଟେ ଆମର ମିଲନ ସିଂର ଗୀତ ଗୋଟେ ଶୁଣେଇ ଦିଅନ୍ ଆଜ୍ଞା, ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର କଣ୍ଠରେ ଗୀତ ଶୁଣବାର୍ ଲାଗି ବହୁତ ଭଲ ଲାଗୁଛି ଆଜ୍ଞା। ଧନ୍ୟବାଦ ଆଜ୍ଞା। ସେତେବେଲେ ଆମର ଦ୍ୱିତୀୟ ଆମର ଯୋଉ ଅଭିନେତା ଅଛନ୍, ମୋର୍ ସାଙ୍ଗେ ରୋଲ୍ ପ୍ଲେ କରୁଛନ୍। ଆଜ୍ଞା। ତ ସେ ସମୟରେ ଦି ଜଣଙ୍କର ଯେତେବେଲେ ପ୍ରେମ ସମ୍ପର୍କ, ମାନେ ଯେତେବେଳେ ଝିଅଟା, ହିରୋଇନଟା ଯେତେବେଳେ ତାର ଏକ୍ସେପ୍ଟ କରୁଛେ, ଗ୍ରହଣ କରୁଛେ ତାର ପ୍ରେମକେ। ଆଜ୍ଞା। ତ ହେଇ ସମୟରେ ଗୁଟେ ସୁନ୍ଦର ଗୀତଟେ ଅଛେ, ଅକ୍ଷୟ ପୂଜାରୀ ଆଜ୍ଞା ଲେଖିଛନ୍ ସେ ଗୀତଟା। ଆଜ୍ଞା, ଆଜ୍ଞା। କାମଦୂତ କୁହୁ କୁହୁ ତାନେ, କଳା ଭୃଙ୍ଗ ଗୁଣୁ ଗୁଣୁ ସ୍ୱନେ, ନୀଳବିତ ଗଗନେ ପ୍ରୀତି ଜାଗେ ମୋ ମନେ, ଆସ ସାଥୀ ମାତିବା ବିପିନେ, ହୋ, ଆସ ସାଥୀ ମାତିବା ବିପିନେ। କଳା ଭୃଙ୍ଗ କୁହୁ କୁହୁ ସ୍ୱନେ, ନୀଳବିତ ଗଗନେ ପ୍ରୀତି ଜାଗେ ମୋ ମନେ, ଆସ ସାଥୀ ନାଚିବା ବିପିନେ, ହୋ। ଆମର ହିରୋ ଭାଇ ଆଉ ମୋର ଦି ଜଣଙ୍କର ଗୀତ ମିଶିକରି ଅଛେ। ମାନେ ମିଶିକି। ନେକ୍ସଟ ପଦଟା ଭାଇଙ୍କର ଗାଇବାର ଥିସି, ତ ମୁଇଁ ତାଙ୍କର ଗୀତଟା ମୁଇଁ ନାଇଁ ମୁଖସ୍ଥ କରି। ଆଜ୍ଞା, ଆଜ୍ଞା। ବୁଝି ହେଲା। ଆଜ୍ଞା। ତାପରେ ଭାଇ, ତାପରେ ମ୍ୟୁଜିକ୍ ଚାଲିଛେ ଆଉ। ଓହୋ, ନାଇଁ, ବହୁତ ସୁନ୍ଦର ଲାଗଲା ଆଜ୍ଞା। ଆପଣ ତ ଯେନ୍ ଦର୍ଶକ ବନ୍ଧୁମାନକେ ଯେନ୍ ଗୀତ ଶୁଣେଇ ଦଉଛନ୍, ଯେନ୍ ଗୀତଟା ଗାଉଛନ୍ ଆଜ୍ଞା, ତ ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆପଣ ଦେଖୁନ୍ ଆଜ୍ଞା, ଆପଣ ଯଦି ଜଣେ ବଲାଙ୍ଗୀର ଅଞ୍ଚଳର ଲୋକ ଆଜ୍ଞା, ଏନେ ଖରାପ ଫିଲିଙ୍ଗସ୍ କରବାର ନାଇଁ, ଖରାପ ଭାବବାର ନାଇଁ ଆଜ୍ଞା। ତ ଆପଣକେ ଆମର ଦଣ୍ଡରେ କଳାକାରିତା କରବେ, ରାଧା କି ଦୂତୀ କି ବାଣ୍ଡି ବୋଲିକରି ଆପଣକେ କୁହାସେ? ପ୍ରସ୍ତାବ ତ ଆସିଥିଲା। ଆଜ୍ଞା। ପ୍ରସ୍ତାବ ଆସିଥିଲା, କିନ୍ତୁ ମୁଇଁ ସ୍ୱୀକାର ନାଇଁ କରି। ଆଜ୍ଞା, ଆଜ୍ଞା। ସ୍ୱୀକାର ନାଇଁ କରି, ଏନ୍ତା କିଛି ନାଇଁ, ସେଟା ବି କଳା, ଏଟା ବି କଳା। ଆଜ୍ଞା। ମୁଇଁ ପୂର୍ବରୁ ଯେତେବେଲେ ନାଟ୍ୟ ଜଗତରେ ମୁଇଁ ଜଡ଼ିତ ହେଇଯାଇଛେ। ଆଜ୍ଞା। ତ ଇ ଜାଗା ଛାଡ଼ି କରି ମୋର୍ ଯିବାର୍ ଲାଗି ସେ ଜାଗାକେ ମନ୍ ନାଇଁ ଲାଗଲା। ମନ୍ ନାଇଁ ଲାଗଲା। ଇ ଜାଗାରେ ଯେତ୍କି ମାନେ ମୁଇଁ ସମ୍ମାନ, ସ୍ନେହ, ମମତା ପାଇଯାଇଛେଁ, ମାନେ ମୋର୍, ମାନେ ଯେନ୍ କଳାକାର ଭାଇମାନଙ୍କର ମାଧ୍ୟମରୁ, ମୋର୍ ଦର୍ଶକମାନଙ୍କର ମାଧ୍ୟମରୁ, ଆଜ୍ଞା। ତ ଅବଶ୍ୟ ସେ ଜାଗା ଗଲେ ବି ସେଥିରେ ବି ସମ୍ମାନ ଅଛେ, ଆଉ ବହୁତ ସ୍ନେହ ମମତା ଅଛେ। କିନ୍ତୁ ଯେନ୍ ଜାଗାରେ ଆପଣ ଅଲରେଡ଼ି ମାନେ ଜଡ଼ିତ ହେଇଗଲେ ନା, ତାକେ ଛାଡ଼ିକି ଯିବାଟା କି ମୁସ୍କିଲ। ମୁସ୍କିଲ ଆଜ୍ଞା। ହଁ। ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆପଣ ଏ ଯେନ୍ କ୍ୟାସେଟ୍ ମାଧ୍ୟମରେ ବି ନାଇଁ ଗାଉନ୍ କି, ଷ୍ଟୁଡ଼ିଓ ଫୁଡ଼ିଓରେ ଗୋଟେ ଗୀତ ଗାଇବାର ଲାଗି ଆପଣଙ୍କ ଇଚ୍ଛା ଅଛି କି ନାଇଁ? ନିଶ୍ଚିନ୍ତ ଅଛେ। ଆଉ ମାନେ ମୁଇଁ RR ଷ୍ଟୁଡ଼ିଓକେ ବି ଯାଇଛେଁ, ମାନେ ସେଥିରେ କୋରସ୍ ଗୀତ ମାନେ ବି ଗାଇଛେଁ, ଏନ୍ତା ନାଇଁ ମୁଇଁ ନାଇଁ ଗାଇ ବୋଲି କଥା ନାଇଁ। କୋରସ୍ ଗୀତ ବି ଗାଇଛନ୍ ଆଜ୍ଞା? ଆଜ୍ଞା, ଆମର କାକା ଜଣେ ଅଛନ୍, ସେ ମାନେ ସିଙ୍ଗର। ଆଜ୍ଞା। ଆଉ ତାଙ୍କର୍ ସାଙ୍ଗେ ମୁଇଁ ବହୁତ ଥର ଷ୍ଟୁଡ଼ିଓ ଯାଇଛେଁ, ଆଉ ଷ୍ଟୁଡ଼ିଓରେ ବି ଗୀତ ଗାଇଛେଁ। ଗୀତ ଟିକେ ଶୁଣେଇ ଦିଅନ୍ ଆଜ୍ଞା, ଦର୍ଶକ ବନ୍ଧୁମାନଙ୍କୁ। ମାନେ ହେନ୍ତା ଅଛି ବହୁତ ଗୀତ। ଆଜ୍ଞା, ଆଜ୍ଞା। ତ ବ୍ୟାକଗ୍ରାଉଣ୍ଡ ଗୀତ ମାନେ ତାଙ୍କର୍ ସାଙ୍ଗେ ମାନେ ଗାଇବାଟା, କୋରସ୍ ଗୀତଟା ଟିକେ ଶୁଣାବାଟା ଠିକ୍ ନାଇଁ। ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ତ ଷ୍ଟୁଡ଼ିଓର କଥା ପକେଇଲୁ ଯେ ସମ୍ବଲପୁରୀ ଗୀତ ଗୋଟେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ନା ଆଜ୍ଞା। ମାନେ ଲାଷ୍ଟ କର୍ମା, ଭିଡ଼ିଓକେ ବି ବହୁତ ସମୟ ହେଇଗଲା ନା। ହଁ। ଯେହେତୁ ସମ୍ବଲପୁରୀ ଗୀତ ଗୋଟେ ଶୁଣେଇ ଦିଅନ୍ ଆମର ଦର୍ଶକ ବନ୍ଧୁ। ଆପଣ ସଜେଷ୍ଟ କରୁନ୍ କେନ୍ ଗୀତଟା ଗାଏମା। ଆଜ୍ଞା, ମତେ ଗୋଟେ କଥା ହେ, ଗୀତଟା ଯେନ୍ ଗାଇଛନ୍ ଆଉ ଯେନ୍ କହେମି କହେମି ବୋଲି କେତେ ଦିନୁ ଭାବିଛେଁ, ସେ ଗୀତ ଟିକେ ଭଲ୍ ଲାଗ୍ସି। ଆପଣଙ୍କର ଯଦି ହୃଦୟରେ ଅଛେ ବେଲେ ସେ ଗୀତ ଆମକୁ ଦୁଇ ପଦ ବି ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦିଅନ୍। ନିଶ୍ଚିନ୍ତ ଆଜ୍ଞା, ନିଶ୍ଚିନ୍ତ ଶୁଣାମା। ଆଉ ତାର୍ ସାଙ୍ଗେ ସାଙ୍ଗେ ତାର୍ ପୂର୍ବରୁ, ଆଜ୍ଞା। ତାର୍ ପୂର୍ବରୁ ଦୁଇ ପଦ ଶୁଣାମି, ଆଜ୍ଞା। ଯେନ୍ଟା କି ଆମର ଖାଲି ପଶ୍ଚିମ ଓଡ଼ିଶା ନାଇଁ, ସାରା ବିଶ୍ୱ ପ୍ରସିଦ୍ଧ ଗୀତଟା। ଆଜ୍ଞା, ଆଜ୍ଞା। ଆପଣ ତ ଜାନିଛନ୍, ଆଜ୍ଞା। ବିଶ୍ୱ ପ୍ରସିଦ୍ଧ ପଶ୍ଚିମ ଓଡ଼ିଶାର ଗୀତ ରଙ୍ଗବତୀ। ଆଚ୍ଛା, ଆଚ୍ଛା। ରଙ୍ଗବତୀ ମୁଇଁ ଗାଇକି ଶୁଣଉଛେଁ, ତାପରେ ପରେ ଆପଣଙ୍କର ଗୀତ ବି ଗାଇକି ଶୁଣାମା। ଆଜ୍ଞା। ସପନ ରଜାର ସପନ, ସପନ ରଜାର ସପନ, ରାନୀ ତାଗେ ସୂତା ମାଲେ ହେଲା ନ ଗୁଁଥା। ରଙ୍ଗବତୀ, ରଙ୍ଗବତୀ, ହଇଗଲା ଯେ ଲାଜେ ଗୋ, ଲାଜେ, ଲାଜେ। ହେ ଲାଜେ, ଲାଜେ ଗୋ, ଲାଜେ, ଲାଜେ। ଲାଜେ ଲାଜେ ନଇଁ ଯାଉଛେ ମଥା ଗୋ, ନାଇଁ କର, ନାଇଁ କର ଅଥା। ରଙ୍ଗବତୀ, ରଙ୍ଗବତୀ କନକ ଲତା, ହସି ପଦେ କନ କଥା। ଆପଣଙ୍କର ଗୀତ ଥିଲା କହେମି। କହେମି କହେମି ବୋଲି କେତେ ଦିନୁ ଭାବିଛେଁ, ମନର୍ କଥା ଖୋଲି କରି ନାଇଁ କହି ପାରୁଛେଁ। ହାୟ ତୋର୍ କସମ୍ ରେ, ତତେ ମୁଇଁ ଦିଲ୍ ଦେଇଛେଁ। ହାୟ ତୋର୍ କସମ୍ ରେ, ତତେ ମୁଇଁ ଭଲ୍ ପାଇଛେଁ। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆପଣ ଯଦି ଆଜି ଆମର ଏଇ କଳାହାଣ୍ଡି ନାଟ୍ୟ ଜଗତ, ଯମୁନାବାହାଲ ନାଟ୍ୟ ଜଗତକେ ଯଦି ପାଦ ନାଇଁ ବଢ଼େଇଥାନ୍ତେ ଆଉ ଆମେ ଯଦି ଆସିନଥାନ୍ତୁ, ଆଜ୍ଞା। ବେଲେ ଆପଣଙ୍କୁ ବି ଆମେ ଭେଟି ନାଇଁ ପାରିଥାନ୍ତେ ଆଜ୍ଞା। ଯେହେତୁ କାହିଁକି ଆପଣ ଜଣେ ଆମର ପଡ଼ୋଶୀ ଡିଷ୍ଟ୍ରିକ୍ଟ ବଲାଙ୍ଗୀରର ଲୋକ, ଆଉ ବଲାଙ୍ଗୀରକେ ଆମେ ଯାଇକରି ଆପଣ ସହିତ ସାକ୍ଷାତ କରବାକେ ମାନେ କାଠିକର ପାଠ ଆଜ୍ଞା। ନା, ଠିକ୍। ଯେହେତୁ ଆମର କେତେ ବାଟ ସମସ୍ତଙ୍କର ବ୍ୟସ୍ତତା ଜୀବନ, ଆପଣ ବି ବ୍ୟସ୍ତ ରହୁଥିବେ ସେ ସମୟରେ। ଆଉ ମୁଇଁ ବି ସବୁବେଳେ ଆସି ନାଇଁ ପାରବାର୍। ପ୍ରୋଗ୍ରାମ ସିଜନରେ ଆସି, ପ୍ରୋଗ୍ରାମ ସିଜନ ସରିଗଲେ ମୁଇଁ ବି ଯାଇକରି ଘରେ ରହିଯାଉଛି। ରହିଛନ୍ ଆଜ୍ଞା। ଆଜ୍ଞା, ହଁ। ତ ସେଥିର୍ ଲାଗି ଆପଣକେ ଆମେ ଭେଟଲୁ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ବହୁମୂଲ୍ୟ ମତାମତ ଦେଲେ ଆଜ୍ଞା, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଯେହେତୁ ଆପଣକେ ଆଉ ଗୋଟେ କଥା ବୁଝମା, ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍ ଆଉ ଆପଣ କେତେ ନମ୍ବର, ସେ କଥା କିଛି କହନ୍। ଆପଣ ମ୍ୟାରେଜ୍ ହେଲେ ନାଇଁ କି ସେ କଥା କହନ୍, ଆପଣଙ୍କର ମାନେ ଶିକ୍ଷାଗତ ଯୋଗ୍ୟତା ସେ କଥା କିଛି ଆମର ଦର୍ଶକ ବନ୍ଧୁମାନେ ଜାଣନ୍। ଆଜ୍ଞା, ମୋର ଶିକ୍ଷାଗତ ଯୋଗ୍ୟତା ହେଉଛି ମୋର ଗ୍ରାଜୁଏସନ୍। ଆଜ୍ଞା। ହଁ, ଯୁକ୍ତ 3 ସରିଗଲା। ଆଜ୍ଞା। ତାପରେ ମୁଇଁ ନାଟ୍ୟ ଜଗତରେ ଆସିଲି, ମାନେ ଚାଲିଥାଏ, ହେ ଟାଇମ୍ରେ ଏକା ଆସିଗଲି। ଆଜ୍ଞା। ତାପରେ ଫ୍ୟାମିଲି ବ୍ୟାକଗ୍ରାଉଣ୍ଡ ବେଲେ ଆପଣ ଯଦି କହିବେ ମୋର ଫ୍ୟାମିଲି ବିଷୟରେ, ମେମ୍ବରରେ, ଆଜ୍ଞା। ତ ବାପା, ମା, ମୁଇଁ, ମୋର ଭଉଣୀ। ଆଜ୍ଞା। ତ ଭଉଣୀକି ବାହା କରିଦେଲୁନ। ଆଜ୍ଞା। ଆଉ ସେ ତାର ଶାଶୁ ଘରେ ଖୁସିରେ ଅଛେ। ଆଉ ମୋର ମ୍ୟାରେଜଟା ବାକି ରହିଛେ, ହେଇଯିବା। ରହିଛେ, ହେଇଯିବା। ବହୁତ ଶୀଘ୍ର ହେଇଯିବା। ପ୍ରସ୍ତାବ ତ ଚାଲି ଆସିଛେ, ମାନେ ଘର ଲୋକ ବି ମାନେ ମତେ ଫୋର୍ସ କଲେନ। ଆଉ ସମୟ ବି ହେଇଗଲା ନା, ହେଇଯିବା ବହୁତ ଜଲ୍ଦି। ଯିମା ନା ଆଜ୍ଞା, ଯେ ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ବଲାଙ୍ଗୀର ଭାଷାନେ ଟିକେ କହନ୍ ନା ଆଜ୍ଞା, ସେୟାର କରବେ, ଲାଇକ୍ କରବେ ବୋଲିକରି। ଟିକେ ବଲାଙ୍ଗୀରିଆ ଭାଷା ଟିକେ ବହୁତ ମଧୁର ଲାଗ୍ସି କଥା କହେବାରେ। ନିଶ୍ଚିତ, ନିଶ୍ଚିତ। ଆଜ୍ଞା। ସମସ୍ତଙ୍କୁ ମୋର ରିକ୍ୱେଷ୍ଟ ହେଲା, ଦେଖୁନ୍, ନାଇଁ ଭୁଲବେ, ଆଜ୍ଞାଙ୍କର ଚ୍ୟାନେଲ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ, ବାଧ୍ୟ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ। ଇଟା 2 ନମ୍ବର ଥର ରିକ୍ୱେଷ୍ଟ ଆଉ ଥରେ କହୁଛେଁ ଯେ ସଜେଷ୍ଟ କରବେ, ଯାହା ବି ଆପଣଙ୍କର ମାନେ କିଛି ମାନେ ତ୍ରୁଟି ରହେଲା କି କିଛି ଖୁସି ଲାଗଲା, ସଜେଷ୍ଟ କରବେ। ଆଜ୍ଞାଙ୍କୁ ରିକ୍ୱେଷ୍ଟ କରବେ, ଅଲଗା କିଛି ନୂଆ ଭିଡ଼ିଓ ଚାହୁଁଛନ୍ ବେଲେ ନୂଆ ଭିଡ଼ିଓ ବି ଆନିକରି ଆପଣଙ୍କୁ ଦେଖାବେ। ଆଉ ସବୁ ଦର୍ଶକ ବନ୍ଧୁମାନଙ୍କୁ ଧନ୍ୟବାଦ, ଆପଣଙ୍କୁ ବି ଧନ୍ୟବାଦ। ଧନ୍ୟବାଦ ଆଜ୍ଞା, ଜୟ କଲା। ହଉ ଆଜ୍ଞା, ବହୁତ ଖୁସିର କଥା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆସିଲେ, ଆପଣ ବହୁମୂଲ୍ୟ ମତାମତ ଦେଲେ, କେତେ ଖୁସି ଲାଗଲା ଆଜ୍ଞା? ମତେ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ସାକ୍ଷାତକାର, ମାନେ ଯେତେବେଳେ ମତେ ସୁଯୋଗ ଦେଲେ, ଆଜ୍ଞା। ମତେ ବହୁତ ଖୁସି ଲାଗଲା। ଆଜ୍ଞା, ମତେ ବହୁତ ଖୁସି ଲାଗଲା ଆଜ୍ଞା, ଆପଣ ଯେହେତୁ ଆମର ହେତେ ଦୂର ଆସିକରି ଯେନ୍ ସାକ୍ଷାତକାର ଦେଲେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଆଜ୍ଞା। ମତେ ବହୁତ ଖୁସି ଲାଗଲା ଆଜ୍ଞା। ହଉ ଦର୍ଶକ ବନ୍ଧୁ, ଆଜି ପାଇଁ ଭିଡ଼ିଓ ଏତିକି ରହୁଛୁ। ନମସ୍କାର। ନମସ୍କାର। ଜୟ କଳା, କଳା ବଞ୍ଚି ରହୁ।